କୁଟି କୁଟା ନିକେ ଦେଖ ପିଲେ। ଯାହାକେ ପୁରା ରିଏଲ୍ ଦେଖବାର ଅଛେ, ଇନକେ ପଲେଇ ଆସ। ପିଲାଲା, ପିଲାଲା। Hey guys, once again welcome back to the channel RMSP Vlog. ତ ବହୁତ ଦିନ ପରେ ଆଜକା ଭ୍ଲଗ୍‌ଟେ ଛାଡ଼ଲି। ତ ଆଜକା ଯିବାର ଅଛେ ଆମର କୁଠିଖୋଲ। କୁଠିଖୋଲ ବହୁତ ଦିନ ଆମେ ପ୍ଲାନ୍ କରିଥିଲୁ ଯିବାର ଲାଗି, ତ ଆଜକା ଟାଇମ୍ ହେଲା। ସୋ ଆଜକା ବାହାରୁଛନ୍ ଆମର ଗାଁ ପିଲାମାନେ ସବୁ ମିଶି ମୁଶା କରି ଯିମା। ହେନ୍ତା କିଛି ନି, ଖାଲି ଦେଖି ଦୁଖା କରି ବୁଲି ବୁଲା କରି ଆବାର୍ ଟେନ। ହେନ୍ତା ପାର୍ଟି ଫାର୍ଟି ବି ହେତେ କିଛି ଖାସ୍ ନି କରୁଁ। ଯିମା ଆଏମା, କାଣା 10-20 ଟଙ୍କାର ଖାଏମା, ନେଇକରି ଯିମା କୁରକୁରି ବିସ୍କୁଟ୍ କାଣା, ଆଉ ଆସ୍ମା। ତ ଚାଲ ଯିମା। ସବୁ ବାହାରିଥିବେ ନ, ଆଉ ମତେ ଖାଲି ଯିବାର ଅଛେ, ତ ଚାଲ। ପେନ୍ ବୋତଲ, ସ୍ପିକର ଏଟା ଆମେ ଭରିଦେଲା। ଚାଲ, ଏଟା ବାଟ ସବୁ ଅଟକିଛନ୍। ଚାଲ। ଚାଲ। କେନ୍ ବୋଲସି ରେ? ଇଆଡ଼େ ଆମେ ଛଅ ଜଣ ପଲେଇ ଆସ୍ଲୁନ। ଏଟା ଅଜୟ ଧରିଛେ ପେନ୍ ବୋତଲ। ସିଆଡ଼େ ସେ ଫୋନ୍‌ରେ କଥା ହେଇଥିଲା, ଆସୁଛୁ ମା କେତେବେଲେ ଆବାଜ। ତ ଜାଗା ପୁରା ମସ୍ତ ଦିଶଛେ, ୱାଟରଫଲ୍ ଏ, ସେନ ଗାଧି ଗୁଧା କରି ଆମେ ଏଟା ସବେ କରିଆ ଫରିଆ ଧରିକରି ଆସିଛନ୍। ଇନ ଆମର ପୂଜାଟେ କରସନ୍। ଏଲା ଇନ ଜୁହାର କରବ ସବେ। କ୍ୟାମେରାରେ ତ ଖାସ୍ ନି ଦିଶବାର, ହେଲେ ରିଏଲ୍‌ରେ ଦେଖିଦେଲ ପୁରା ମାଶାଅଲ୍ଲାହ, ଓ ମାଇ ଗଡ୍, ପୁରା ଜୋଖା ହେଇଯିବା ମା। ତ ଏଟା ଗଞ୍ଜାଗୁଡ଼ା ପଲେଇ ଆସ୍ଲୁ ନ, ଗଞ୍ଜାଗୁଡ଼ା। ଗଞ୍ଜାଗୁଡ଼ା ନୁ ଆଉ ଟିକେ ଆଗକେ ହେବା, 2-3 କିଲୋମିଟର ଆଡ଼େ ହେବା। ଆମେ ଏଟା ଥୁଇଦେଲୁ ନ ସାଇକେଲ, କାଁ କର୍ମା ଆଉ? ଯୋ, ଯୋ, ଯୋ। ନି ଯା ପଛେ ସୋ ହେଲା ତ କିଏ ଯିବା? ଏ ଚାଲ। ଇଏ ମାଗୋ, ଚାଲ୍ ତେଲ୍ ଯିବାର ପଡ଼ବା। ଇନୁ ତାର୍ ମାନେ ରାସ୍ତାରେ ଷ୍ଟାର୍ଟ ହେଲା କି ନି ବୋ? ମହାତ୍ମା ଗାନ୍ଧୀଟା ଆଖଡ଼ା ଯାଉଛନ୍, ଫୁଲ୍ ପ୍ୟାଣ୍ଟ ପିନ୍ଧିଛନ୍। ଏ ଦେଖ, ଇନୁ ଷ୍ଟାର୍ଟ ହେଇଗଲା, ଗାନ୍ଧୀ ବୁଢ଼ା ବାଡ଼ି ଧରି କରି ଯାଉଛନ୍। ତଲ୍ ଦେଖ, ଇନୁ ହିଟି ପଡ଼ଲେ ଠାନେ ଜୀବନ ପଲେଇ ଯିବ। ତ ଦେଖ, ଆମେ ପଲେଇ ଆଇଲୁ ଅଧା ଦୂର। ଦେଖ କେନେ ସେ ଶିବ ମନ୍ଦିର କେନେ ଅଛି? ଆଗଡ଼ା ଉଠିକି ଆଗଡ଼ା ଅଛି ଶିବ ମନ୍ଦିର। ଯୋଉ ପୁରା ଲୁଏଣ୍ଟ ମା ଗୋଡ଼ ହାତୀ ଗଲାନ। ଏଟା ଇନର ଗେଟ୍ ହେ, ଯେନ୍ଟା କି ଆଘ ଇନ ହାତୀ ବାନ୍ଧୁଥିଲେ ପୁରା ଇନ ରଜା ଟାଇମ୍‌ରେ। ଆଉ ଇନ ମା କୁଠି ଖୋଲିଆନ୍ ଜୁହାର କର। ଚାଲ, ଆମେ ଜୁହାର କଲୁ। ଏ ରହ ରେ। ଓ ଦେଖ, ଇନ ଖଲ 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 ପାନି ବହି ଚାଲୁଛେ। ନଈ ପାନି ଖଲ ଖଲ କରୁଛେ। ଭିଡିଓ ଜହ ଲଙ୍ଗ ହେଇଯିବା, ମୁଇଁ ସ୍ପିଡ୍ କରି ଦେଖିଦେମି। ଆଉ ଆଗକେ ଦେଖାମା। ଇନୁ ପେନ୍ ଆସୁଛେ ଏତେ ଦୂର। ଏଟା ହାତୀ ପଖନା ପରେ ଇନକେ ପଥର ଟିପା ପଡ଼ସି, ବେଟସି। ମୁଇଁ ମୋର୍ ଧରଲି, ଟିପି ଦମ। ମୋଟା ନି ପଡ଼ଲା ଯେ ରେ ହେନ। ଆଉ ଗୁଟେ ପିଟି ରହେଲା, ଇଟା ରହେଲା। ଯଦି ଭିଡିଓ ଭଲ୍ ଲାଗବା, ଲାଇକ୍‌ଟେ। ମୁହଁ ମୁହାଁ ଧୋଇକରି ଯିମା। ଖଲ ପୁରା ସଫା ପେନ୍। ଏ ଦେଖ, ଏଇ ବାବୁ ଇଟା ମୁହଁ ଧୋଇ ଗଲାନ। ମୁଇଁ ବି ଯିମି। ମକରା ଜାଲ ଜହ ଅଛନ୍ ରେ। କେନ୍ତା ଲାଗୁଛି ରେ? ଥଣ୍ଡା ଅଛି କି? ହଁ। ଥଣ୍ଡା ଅଛି କି ନା ପେନ୍? ବହୁତ ପୁରା ମସ୍ତ ଲାଗୁଛି। ନା, ଦିନ ନି ଥୁକି ଦେବ ନ। ମଶା ବହୁତ ବୁଲୁଛନ୍। ମୋର୍ ପ୍ୟାଣ୍ଟ ଧରସି ରେ, ମୋର୍ ଗୁଟେ ବୋଲି ପ୍ୟାଣ୍ଟ, ଲେଖରି ବାଲା ପ୍ୟାଣ୍ଟ। ଓ ଗଡ୍, ହର ହର ମହାଦେବ। କହବ ଉନଲିଛନ୍ ରେ ମହା ଯେ କରି ଇଟା ମାନେ କେଦାରନାଥ ଟାଇପ୍ ଲାଗ୍ସି ଜାଗା। ଯେନ୍ତା ଆଇଛୁ ହେନ୍ତା ଯିମୁ ବୋଲବ। ହଁ ଆଜ୍ଞା। ଦେଖ, ଇଟା ପାଥୁକି। ଇଟା ସବ୍ ବଡ଼ ହେ। ହଁ, ନାଇଁ, ଯେନ୍ ଦିନ ତିହାର ତାପରେ। କାଗଜ ଦେଖ ତ, କେନ୍ତା ପଥର ଚିହ୍ନରେ କେନ୍ତା ସର୍ପ ଚିହ୍ନ ଅଛି କି ନାଇଁ? ହଁ। ଯାଉଛି ଏଇଟା ମାନେ ସବୁ। ହଁ, ରାହୁଲ, ମୁଇଁ ପିଲାଟେ ଗାଇଛନ୍ ଯେ। ତମେ ଏନକେ କେନ୍ତା ଆସ ଦାଦା? ହଁ। ମଙ୍ଗଳା କୋଠି ବାଗି ଦିଶୁଛେ କି ନାଇଁ ଏଇଟା? ହଁ। ମଜା ଜାଗା, ଏ କୋଟିଖୋଲ ଲିଙ୍ଗ ଏ। ଏ ପୁରା କୋଟିଖୋଲ। ଆମର କାୟା ଦେଇଛନ୍ ଦେବତା। ଦେଖ, 12 ମାସ ଇଟା ଠପ୍ ଠପ୍ ପାନି ଥିପୁଛେ। ହଁ, ଇଟା ମୁଇଁ ଆରେ ଥର ବି ଆସିଥିଲି, ଥିପୁଥିଲା। ଇଟା ମାନେ ବନାଲା ତେ। ହଁ? ଆରେ ପୁରା ଲିଙ୍ଗରେ ବି ଏଟା ହେ, ଭିତରେ ପାନି ଥିପୁଛେ ଏଟା। ଏଟା ଅରିଜିନାଲ ଲିଙ୍ଗ। ତମେ କେନର ବୋଲଛେ? ହଁ, ହଁ। ଆଜି ଦିନେ ଏନ୍ତା ଆନି ଯେ ସମାଜ ନେଇ ବୁଝିଲି। ହଁ, ଆନିବି, ଆନିବି। କେନ୍ତା ଏଟା କରିବି? ହଁ, ଠିକ୍। 12 କେ ପାନି ବାହାରୁଛେ, 12 କେ। ଏଡ଼କି ନା। 5 ସରି ଯାଉଛେ। ଗାଇସ୍, ଆମେ ଏନୁ ଚଢ଼ଲୁ। ଆଉ ଇ ଜାଗାନୁ ଉତରିବାର ଅଛେ। ସେମାନେ ସିଆଡ଼େ। The happiness. ଇ ପୁହେ ନାଁ କିଏ ଲେଖ୍ସି, ମତେ ରାଗ ଲାଗ୍ସି। ନାଁ ଲେଖିଦେଲେ କାଣାଟା ହେଇଯାସି ବୋ? ବାକି ଜାଗାଟା ପୁରା ଏତେ ଅସମ୍ ହେ ୟାର। ଭାଇ ସାହବ, ବହୁତ ଭଲ ଲାଗବା ଗାଇସ୍, ଥରେ ଖାଲି ଆସ, ଥରେ ଆସିଲେ ଆଉ ଯିବାର। ଆରେ ବେଡ଼ା ମାନେ। ଜୟ ମା କୋଠିଖୋଲ ଏନକି। ଚଲ ରଡ଼ ଜୟ। ବ୍ଲୁଟୁଥ ଅନ୍ କର ନ। ପୁରା ତଲେ ଯେନ୍ ଅନ୍ ଅଫ୍ ସୁଇଚ୍ ଅଛେ ପଛଆଡ଼େ। ଗାଇସ୍, ପୁରା ମୋବାଇଲ ଭିଜି ଗଲା, ମୁଇଁ ବି ଭିଜି ଗଲି। ଏ ଭଗବାନ, ମତେ ଇନ ରଖିଦିଅ। କେତେ ମସ୍ତ ଲାଗୁଛେ। ଇନ ଗାଧମା ଇହାଦେ ଗାଇସ୍, ବହୁତ ବଢ଼ିଆ ଲାଗୁଛେ ପୁରା। ଅସମ୍। ଇନକେ ଥରେ ଖାଲି ଆସ, ଯିବାର୍ ଲାଗି ମନ୍ ନି କରେ ନ, ଥରେ ଖାଲି ଆସ। ଇଟା ମାନେ ମ୍ୟୁଜିକ୍ ବଜେଇଛନ୍ ଇନ, ଚାଲ ନାଚମା ଗାଧମା। ତ ଇହାଦେ ଆମେ ପଲେଇ ଆଇଲୁ, ହାଏ ହାଏ କର। ଜୟ ମହାଦେବ ବାବା। ଜୟ ମହାଦେବ ବାବା କି। ଜୟ, ଜୟ ମା କୋଟିଖୁଲିଆ। ଜୟ। ତ ଗାଇସ୍, ଆମେ ଇ ପୁହେ ହେତେ ତଲେ ଉପରକେ ଆଇଲୁ, ମତେ ବିଶ୍ୱାସ ନାଇଁ ଲାଗବାର୍, ମୁଇଁ କେଭେ ଗଛ୍ ଚଢ଼ି ନି ଜାନେ, ଏନ୍ତା ଲୋକଟେ ଏତେ ଦୂର ପଲେଇ ଆଇଲି। ହେତେ ଉପରେ ଯିମା ତେଲକେ? I କାଣ୍ଟ ବିଲିଭ୍ ମୁଇଁ ଏତେ ଜାଗା ପଲେଇ ଆସିଛେ ମା, ଏତେ ଉପରେ ଅଛେ। ଜାଗା ଦେଖବ। ଗାଇସ୍, ଏତେ କଷ୍ଟ ଭ୍ଲଗ୍ ଲାଗି ଗୁଟେ ଲାଇକ୍ କି ଗୁଟେ ସବସ୍କ୍ରାଇବ୍ ତ ହେବାର କଥା ଜାଣା ହୋ। କମେଣ୍ଟ କରବ ଆମର ଷ୍ଟ୍ରଗଲ୍ ଲାଗି। ମା, ପୁରା ଯେନ୍ ଜାଗା। ଫେର୍ ଇନ ଆମର ଇକୋ ବି ସାଉଣ୍ଡ ହଉଛେ। Subscribe please. ମୋଟା ନି କହେଲା ଜି ରେ। କହୁଛେ, କହୁଛେ, ହେଲା ନି ଶୁଭୁଥିବା ଏଥିରେ। ଆଉ ମା ଜାଗା। ବୋଲେ ଏକା ପୁରା ଛାଡ଼ି ଯିବ। Please subscribe. କହେଲା, କହେଲା, ଡବଲ କହେଲା। ଯିମା ଜି। ପିଲାଲା, ପିଲାଲା, ଗିରି। ଏତେ ଆକେ ଦେଖ କେନ୍ତା ଦିଶୁଛେ। ମା ହଁ, ଏକ୍ସପୋଜର ଲୋ କରିଦେଲି, କେନ୍ତା ଦିଶୁଛେ ଦେଖ। ସେନୁ ସୂର୍ଯ୍ୟ ଅଛେ ଆମର। ମାନେ ପଲେଇ ଗଲେ ରେ, ମୁଇଁ ମା ଭ୍ଲଗ ବନାଲେ ବ୍ୟସ୍ତ ଅଛେ। ଯାଉଁ ଜଲଦି। ତ ଗାଇସ୍, ଇନୁ ଉତରିବାରଟା ଟିକେ ବେଲେ କ୍ୟାମେରାରେ ସୁଟ୍ କରିନି ହେବାର। ଆସଲା ବେଲେ ସୁଟିଂ କରି ନି ପାରଲି, ସରି, ସରି, ବହୁତ ସରି। ଆଉ ସେନ୍‌କେ ଯିବାର ଅଛେ। ଜୁମ୍ କରୁଛେଁ ରହ, ଯଦି ଦିଶବା। ଏତେ ଦୂର ଯିବାର ଅଛେ। ଇ କ୍ୟାମେରା ହଲକାଟେ ଆଜ୍ଞା। ହେତଲେ ତ ସବସ୍କ୍ରାଇବ୍ ଟେ କର, ପଇସା ପତର ମିଲତା ବେଲେ ଆମେ ବି ବଡ଼ କ୍ୟାମେରା ଘିନତା, ଭିଡିଓ ବନାତା, ମସ୍ତ ଲାଗତା। ଏ ଦେଖ ସେଡୋରେ। ଏ ଦେଖ, ଇନୁ ଆମେ ରଙ୍ଗି ରଙ୍ଗି ଯିବାର୍ ଲାଗି ପଡୁଛେ। ରଙ୍ଗୁଛନ୍ ବାବୁ, ମୁଁ ବି ରଙ୍ଗୁଛେ, ସିଆଡୁ ଦୁଇ ତିନି ପଟ ରଙ୍ଗି ରଙ୍ଗି ଆସୁଛନ୍। ଯେନ୍ ମାନେ ଚାଲି ନି ପାର, ରଙ୍ଗି ରଙ୍ଗି ଆବ। ଚାଲ। ଏଇଟା ଦେଖ, ଏଇଟା ଗଛ ଚଢୁ। ଏଇଟା ମାନେ ରଙ୍ଗୁଛନ୍। Hi guys. ଟିକେ ହାଇ କରିଦେ। ଗାଇସ୍ ୟାର, ମତେ ବିଶ୍ୱାସ ନାଇଁ ପାରୁନି, ରସି ବାଟୁ ରସି ବୋଲଛେ ନା, କେନ୍ ବାଟୁ ଏତେ ଦୂର ପଳେଇ ବୋଲି। ମା, ଇନୁ ତଲକି ଯିବାର ଅଛି, ଦେଖ, ଆସମା, ଆସମା, ଖାଇମା। ଭୋକ ଲାଗଲା ନ ରେ, ଜୁନ୍ ଜଲଦି। ଖାପ। ତ ଗାଇସ୍, ଆମେ ପଲେଇ ଆଇଲୁନୁ, ଇନକେ ଉତରି ଆଇଲୁ ଉପରୁ। ଆଉ ଇଆଡୁ ଥି କେତେ ଏଇଟା ଚାରି ପାଞ୍ଚ ଜଣ ଅଛନ୍ ଦାଦା ମାନେ। ଏଇଟା ଗୁଟେ ବଡ଼ ଦାଦାଟେ, ଏ ବଡ଼ ଦାଦା, ହାଇ କରିଦେ। ଇହାଦେ ସେ ପୁହେ ତ ଉପରକେ କେହି ପଲାଲେ ଯେ। ଗାଧି ଯିବାର ଅଛେ ଫେର୍। ଏ ଶୁଭମ, ଚାଲ। ତ ଗାଇସ୍, ଆମେ ବି ଇହାଦେ ଗାଧମା ଯୋ। ତ ଫ୍ରେଣ୍ଡସ୍, କେନ୍କା ଆସ୍ଲା ବେଲେ ମୋବାଇଲର ବ୍ୟାଟେରୀ ଚାର୍ଜ ସରିଗଲା, ତ ସେଥିର୍ ଲାଗି ସୁଇଚ୍ ଅଫ୍ ହେଇଗଲା। ଆଉ ଭ୍ଲଗ୍ ସୁଟିଂ କରିନି ହେଲାନ, ତ ଆସ୍ଲା ବେଲେ ହେତେ କିଛି ଖାସ୍ ସୁଟିଂ କରି ଭିଡ଼ିଓ ବି ବହୁତ ଲଙ୍ଗ୍ ହେଇଗଲା, ତ ଆଉ ହେଥିର୍ ଲାଗି କ୍ଲିପ୍ ମାନେ ବହୁତ କାଟି କାଟି ଦେଇଛେଁ, ତ ସେଥିର୍ ଲାଗି ସରି। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍। ଆଉ ଏଇଟା ଆମେ ଆସୁନ୍ ଆସୁନ୍ ବହୁତ ଭୋକ୍ ବି ଲାଗିଥିଲା ନ, ଆଉ ଆସୁନ୍ ଆସୁନ୍ ତାର୍ ମାନେ କେତେଟା 2, ହଁ, 2:30 ବାଜି ଯାଇଥିଲା ନ, ସେନୁ ବାହାରିଲୁ 2 ବଜେ ଆଡ଼େ। ଅଧା ଘଣ୍ଟା ବହୁତ ସ୍ପିଡ୍ ଭିଡ଼ିଓ ଭ୍ଲଗ୍ ଲାଗି ବହୁତ କଷ୍ଟ କରାହେଇଛି, ଭୋକ୍ ଲାଗିଯାଇଥିଲା ନ, ବୋଇଲେ ପୁରା ବହୁତ ଏତେ ଜାଗା ଚଢ଼ଲୁ। ତ ଗୁଟେ ସବସ୍କ୍ରାଇବ୍ କି ଗୁଟେ ଲାଇକ୍ ପ୍ଲିଜ୍ ପ୍ଲିଜ୍। ତ ନେକ୍ସଟ ଭ୍ଲଗ୍ରେ ମିଲମା, ବାଏ ବାଏ।